ହଲଧର ନାଗ ମହୋଦୟ, ମୁଇଁ ତାଙ୍କୁ ମଞ୍ଚକେ ଆମନ୍ତ୍ରଣ କରମି। ଆପଣମାନେ ଜୋରଦାର ତାଲି ଦଉନ୍। ଆସୁନ୍, ଆଜି ଶୁନମା, ଆମର ଛାତ୍ରଛାତ୍ରୀମାନଙ୍କୁ ମାର୍ଗଦର୍ଶନ କରବେ ହଲଧର ନାଗ ମହୋଦୟ। ଗାଉଥା, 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 କୋଶଲର କୁଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୁଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। ଆରେ ଗାଉଥା, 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 କୋଶଲର କୁଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୁଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। ବୁଲିଟାକ ତୋର ମୂଲ ପଏଚାନ୍, ବୁଲିଟାକ ତୋର ମୂଲ ପଏଚାନ୍, ବୁଲିକେ ନାଇଁ ଯା ଭୁଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୁଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। ସମ୍ବଲପୁରର ମାଟି ପାନି କବି ଝରେଇଛେ ହୀରା ନୀରା। ଏ ଯେ ମା ସମଲେଇ ଗୋ ଧନ ଧନ ତୋର ଲୀଳା। ଅରନ ବରନ ପାଏନ ପବନ କୁଇନ କୋଶଲର ଧୂଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୁଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। ନାଇଁ ହଜି ଯାଇ ଦୁଲଦୁଲି ବଜା ନିଶାନ୍ତ ମୁହୁରି। ନୀଲା ଅଛେ ଥିବା ଝୁଲି ସୁନା କାଠି ମାଗୁରା ଚିନା ସପିରି। ଥିଲା ଅଛେ ଥିବା କର୍ମା ମାନ୍ଦଲ, ଥିଲା ଅଛେ ଥିବା କର୍ମା ମାନ୍ଦଲ, ଇ ସମ୍ବଲପୁରୀ କୋଶଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୋଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୋଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। କୋଇଲି ରେ, ଗାଉଥା ମାଏଟ୍ ମାଏଟ୍ ବୋଲି। ମାନ୍ୟବର ସଭାପତି, ମଚାନ ଉପରେ ବସିଥିବା ଜିଲ୍ଲା ପରିଷଦ ଅଧ୍ୟକ୍ଷା ମହୋଦୟା, ସରପଞ୍ଚ ମହୋଦୟା, ମୟୂରଭଞ୍ଜା ମକରଧ୍ୱଜ, ମୟୂରଭଞ୍ଜା ହକଭଞ୍ଜା, ଆମର ମୋର୍ ବହେନ୍‌କେ ବିହା, ତାକର୍ ପୁଆ ବିହା ହେଇଛନ୍, ମୟୂରଭଞ୍ଜା ହକଭଞ୍ଜା। ଆଉ ଆଜି ଗୋଷ୍ଠୀ ଶିକ୍ଷା ଉନ୍ନୟନ ଅଧିକାରୀ, ତଲେ ବସିଥିବାର ଶ୍ୟାମ ସୁଜନ ଜ୍ଞାନୀ ଗୁଣୀ ବିଦ୍ୱାନ, ମୋର୍ ମା ବହେନ୍‌ମାନେ, ଅନୁଷ୍ଠାନର ଅଧ୍ୟାପକ, ଅଧ୍ୟାପିକା, ଅଧ୍ୟକ୍ଷ, ଛାତ୍ରଛାତ୍ରୀ ସମକେ ଶୁଭେଚ୍ଛା ଜଣାଉଛେଁ। ଆଜ୍ ନବୀନ ଓଡ଼ିଶା କାର୍ଯ୍ୟକ୍ରମରେ ଦହେତାନ ଆମେ ଆଜ୍ ଶେଷ ଦିନ ଥି ଠୋଲ୍ ହେଇଛୁଁ। ନବୀନ ଓଡ଼ିଶା କାର୍ଯ୍ୟକ୍ରମରେ ଅନେକ ଠାନ୍‌କେ ଯାଉଥିଲି, ଏବେ ଥିଲି ବୁର୍ଲା ମେଡିକାଲ କଲେଜରେ, ବହୁତ ଠାନ୍‌କେ ଯାଉଛେଁ ନବୀନ ଓଡ଼ିଶା କାର୍ଯ୍ୟକ୍ରମରେ। ଆଜ୍ ମାନ୍ୟବର ରାଜ୍ୟ ସରକାର ନବୀନ ପଟ୍ଟନାୟକ ମହୋଦୟ ଗୁଟେ ନୂଆ ଓଡ଼ିଶା ଗଠନ କରବାର ଯେନ୍ ଯୋଜନା କରିଛନ୍, ବହୁତଟେ ତାଙ୍କର୍ ଠାନେ କୃତଜ୍ଞତା ଜ୍ଞାପନ କରମି। ମୁଇଁ ଗୁଟେ ସମ୍ବଲପୁରିଆ କବିଆ। ମୁଇଁ ପାଠ ନାଇଁ ପଢ଼ି, ଯେନ୍ତା କହୁଥିଲେ, ମୁଇଁ ଅଢ଼େଇ କ୍ଲାସ୍ ମାତ୍ର ପାଠ ପଢ଼ିଛେଁ, ଅଢ଼େଇ କ୍ଲାସ୍ ପାଠ ପଢ଼ିଛେଁ। ହେଲେ ମୋର୍ ଲେଖା ଗୁଡ଼ାକ ଆଜ୍ ଆମେରିକାରେ ବି ପାଠ୍ୟପୁସ୍ତକ ଚାଲିଛେ। ଦିଲ୍ଲୀର ଇଗ୍ନୋ ୟୁନିଭର୍ସିଟିରେ ଇଂଲିଶ ଟ୍ରାନ୍ସଲେସନଟା ପାଠ୍ୟପୁସ୍ତକ ଚାଲିଛେ। କୁରୁକ୍ଷେତ୍ର ୟୁନିଭର୍ସିଟି ପଣ୍ଡିଚେରୀରେ ପାଠ୍ୟପୁସ୍ତକ ହେଇଛେ, ସେମାନେ ଛପେଇଛନ୍। ଆର୍ 30ଟା ଭାଷାରେ ଟ୍ରାନ୍ସଲେସନ ହେଇଗଲାନ। ଏଣୁ ଇନ କହେମି ପିଲାମାନେ, ଜାତ୍ ଭିନ୍ ଭିନ୍ ମନୁଷ୍ ଗୁଟେ, ଆର୍ ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଜାତ୍ ଭିନ୍ ଭିନ୍ ହେଇପାରେ, ସେ ଗଣା, ଘସିଆ, ଚମାର, ଡମ୍, ମଙ୍ଗନ କି ବାମନ, କୁଲତା, ମାହାତି, ଡୁମାଲ, ଗଉଡ଼, ଅଘିରିଆ, ମାଲି, ତେଲି, ଜାତ୍ ଜାତ୍ ହେଇପାରେ। ଆଦର୍ଶ ମନୁଷଟେ ହିଁ ମନୁଷ୍ ହେ। ମୋର୍ ଭାଷା ଭାଷା ହେଇପାରେ, ଉପଭାଷା ହେଇପାରେ, ଅଭାଷା ହେଇପାରେ, କୁଭାଷା ହେଇପାରେ? ଯେନ୍ ଭାଷାରେ ଲୋକ ସାହିତ୍ୟ ଅଛେ, ଯେନ୍ ଭାଷାରେ ସତ୍ ସାହିତ୍ୟ ଅଛେ, ଯେନ୍ ଭାଷାର ସାହିତ୍ୟ ସମାଜକେ ଦିଗ୍ଦର୍ଶନ ଦେଇପାରଛେ, ସେଟା ହିଁ କାଳଜୟୀ ସାହିତ୍ୟ ଆଏ। ଆର୍ ଆଏଜ୍ ତାହା ଫଳବତୀ ହେଇସାରଲା। ପିଲାମାନେ, ତମେ ଜାନବାର୍ ଲାଗି ଆମର୍ ଅଞ୍ଚଳର ପିଲାମାନେ ହିଁ ଜାନବାର୍ କେ। ସ୍କୁଲ କଲେଜ ମାନଙ୍କର ପିଲାମାନେ ଜାନି ନାଇଁ ପାରବା। ସାଧାରଣ ଜ୍ଞାନରେ ପରୀକ୍ଷାରେ ପଡୁଛେ, ହଳଧର ନାଗର ଜନ୍ମ କେନ୍ ସାଲେ, କେତେ ତାରିଖ? କିଏ କିଏ ଜାନିଛ ପିଲାମାନେ? ଇଟା ପଢ଼ବା, ପଢୁଛେ ବି। କେନ୍ ସାଲେ ଲୋକକବି ଉପାଧି ପାଇଲେ? ରାଜ୍ୟ ସରକାର କେନ୍ ସାଲେ ଉପାଧି ଦେଲେ? କିଏ କିଏ ଜାନିଛ? କିଏ ନି ଜାନେ। କେନ୍ ସାଲେ ପଦ୍ମଶ୍ରୀ ପାଇଲେ? ତାଙ୍କର ବୟସ କେତେ? ଇଟା କେହେ ନି ଜାନି। ଆମର୍ ଅଞ୍ଚଳ ନି ଜାନି, ବାହାରେ ଜାନୁଛନ୍ ସବେ। କିନ୍ତୁ ସେଟା କୁହାଯାଏସି, ଆମର୍ ସେ ଗାଁ କନିଆ ସିଂହାଡ଼ି ନା କି ନାଇଁ ବୋଲସନ୍ କେ, ହେନ୍ତା ରକମ ହଉଛେ। ଆମର୍ ପିଲାମାନେ ନୁହେଁ ଜାନବାର୍ କେ, କିନ୍ତୁ ପରୀକ୍ଷାରେ ଯେତେବେଳେ ପଡ଼ବା, ଫେଲ୍ ହେଇଯିବ ତମେ, ପାସ୍ ନାଇଁ କରିପାର। ଜାନବାକେ ପଡ଼ବା। ଆମର୍ ତ ଇ ଦୁହେତାର ଅବଦାନ ମୋର୍ ଉପରେ ବହୁତ ଅଛେ। କେତନି କେତେ, ଇ ଦୁହେତା ଗାଁରେ ଯେତେବେଲେ କେହେ ନାଇଁ ପଚରଉଥେଁ, ଲୋକେ କହୁଥିଲେ ସମ୍ବଲପୁରୀ ଭାଷା ଗୁଟେ ଭେସିଡ଼ିଆ ଭାଷା ଏ, ଡାଲଖାଇ ରସରକେଲିର ଭାଷା ଏ, ରଙ୍ଗବତୀ ଲବଙ୍ଗଲତାର ଭାଷା ଏ, ଇ ଭାଷାର ଇଜ୍ଜତ ନାଇଁନ। ଏନ୍ତା ଯେତେବେଲେ ଭାବୁଥିଲେ, ଇ ଭାଷାରେ ମାନେ ରାମାୟଣ ମହାଭାରତ ନାଇଁ ହେଇପାରେ, ଅଭିଧାନ ବ୍ୟାକରଣ ନାଇଁ ହେଇପାରେ, ପାଠ୍ୟ ପୁସ୍ତକ ନାଇଁ ହେଇପାରେ, ଇ ଧାରଣା ଆମର୍ ମାନଙ୍କର ବି ଥିଲା, ଆମର୍ ଲୋକମାନଙ୍କର। ମତେ ଥୁରଲଉଥିଲେ ସଭା ମାନକେ, ସମ୍ବଲପୁରୀ ଭାଷାରେ କହେବା ଥୁରଲଉଥିଲେ। ସେ ସମିଆକେ ଇ ଦୁହେତା ଗାଁ ବୈଲୋଚନ ମେହେର, ପ୍ରହ୍ଲାଦ ମେହେର ମତେ ଆନିକରି ଘରେ ରଖୁଥିଲେ। ଆଉ ସେମାନେ ଶୁନଉଥିଲେ, ଲୋକେ ଜାନୁନ୍ ସମ୍ବଲପୁରୀ ସାହିତ୍ୟକେ। ମୁଇଁ ସାଇକେଲ ଥି ଚଢ଼ିକରି ଯାଉଥିଲି, ବସ୍ ଥି ଚଢ଼ିକରି ଯାଉଥିଲି, ଫଟଫଟି ପଛାଡ଼େ ଯାଉଥିଲି, ଗାଁ ଗାଁ ମାନକୁ ଚାଲି ଚାଲିକରି ଛତିଶଗଡ଼କେ ଡଙ୍ଗର ଦେଇକରି ଯାଉଥିଲି। ଆର୍ କାହାର ପିଢ଼ାନ ପଟି ଗୁଟେ ଦେଲେ ଆର୍ ଭାତ ମୁଠେ ଦେଲେ, ଲାଲଟିନ୍ ତିନିଟା ଜେଲି ନେଲେ, ସେନ ରାତ ରାତ କବିତା ଶୁନଉଥିଲି। ଲକ୍ଷ୍ମୀ ପୁରାଣ ଗାଉଥିଲି ସମ୍ବଲପୁରୀ ଭାଷାରେ। ଲକ୍ଷ୍ମୀ ପୁରାଣ, ବଡ଼ଭାଗୀ ଲକ୍ଷ୍ମୀ ପୁରାଣ ଲାଗି ଡାକନ୍। ଲକ୍ଷ୍ମୀ ପୁରାଣକେ ମୂଲୁ ଶେଷ ତକ୍ ଗାଇଦିଏ ଗୁଟେ ଗୁଟେ କାବ୍ୟ ସମ୍ବଲପୁରୀ ଭାଷାରେ। ଧର, ଇ ଦୁହେତା ଗାଁର ହେଇଥିତେ ମହାଲକ୍ଷ୍ମୀ, କେନ୍ତା କରି ସେ ପଡ଼ି ଚର୍ଚି ଯାଇଥିତେ, କାଁ କାଣା ଅଳଙ୍କାର ପିନ୍ଧିଥିତେ, ସବୁକେ ଆମର୍ ରଙ୍ଗେ ରଚେଇଛେ ସବୁ। କେନ୍ତା ଗାଲି ହେଇଥିତେ, ଜଗନ୍ନାଥ ସାଙ୍ଗେ କେନ୍ତା ଗାଲି ହେଇଛନ୍, କେନ୍ତା କରି ଛାରବି କରିଛନ୍, ହେ ସବୁ ଲେଖିଛେଁ ମୁଇଁ ସବୁ। ତ ଏନ୍ତା ଆମର୍ ରଙ୍ଗରେ ରଚେଇଛେଁ, ଯେନ୍ଟା କି ଇହାଦେ କହେବାକେ ଗଲେ ବହୁତ କଥା ଅଛେ, ମୋର୍ ଜୀବନରେ ବହୁତ କଥା ଅଛେ ପିଲାମାନେ। ମୋର୍ ଜୀବନର ଅନୁଭୂତି, କେତେ ବାଧା ବିଘ୍ନ ଅତିକ୍ରମ କରି ଚାଲିଛେଁ, କେତେ ଆସିଛନ୍ ତେହି ବିରୋଧୀମାନେ ସେଥି ଦବେଇ ଦେବା ଲାଗି ସମ୍ବଲପୁରୀ ଭାଷାକେ, ସେଟାକେ ବି ଅତିକ୍ରମ କରିଛେଁ, ମେଛା ମୁରକୁଟିଛେଁ। ଏକଲା ବୁଢ଼ା ଜିତ୍ ହଉ, ଏକଲା ବୁଢ଼ା ଜିତ୍ ହଉ, ସମ୍ବଲପୁରୀ ଭାଷାକେ ରଖବା। ଇଟା ହିଁ ଚାଲିଛେ ପିଲାମାନେ। ଇନେ କହେବାର୍ ଲାଗି ଯାଉଛେଁ, ଆଏବା ଦିନକେ ସମାନ। ଯେନ୍ଟା ମା ଠାନୁ ପାଇଛୁଁ, ହେଟାର ଘିନୁଆ କାହିଁ ନାଇଁ ମିଲେ। ପାଏବ କେଁ? ମା ଠାନୁ ଯେନ୍ଟା ପାଇଛୁ ପାଏବ କେନ୍ କେନ୍ ଠାନେ ଘିନୁଆ? ଚକ୍ରି ମିଲବା, ନକଲିଟା ସିନା ମିଲବା। ମା ଠାନୁ ଯେନ୍ଟା ପାଇଛୁ ପାଏମା କେଁ? ହେନ୍ତା ଇ ମାଟିର୍ ଆଦର ଅଛି। ଭାଷାର ଗୁଟେ ଲାଳିତ୍ୟ ଅଛି। ମୁଇଁ ଯାଉଛେଁ, ସାରା ଭାରତ ବୁଲିକରି ବାହାରେ ବିଦେଶକେ ବି ଯାଉଛେଁ। ହେଲେ ମୁଇଁ ଯେତେବେଲକେ ଉତିରସି ଉଡ଼ାଜାହାଜନୁ, ନେସନ୍ ମଟର ଥି, ମଟରେ ନେଇକରି ଯେତେବେଲେ ଉତରାସନ୍, ଉତିରବାର୍କେ ତଲେ ନି ଦିଅନ୍, ସିଧା ବୁହି କରି ନେଇ ଯାସନ୍ ଷ୍ଟେଜ୍ ଉପରକେ, ଉପରେ ଉପରେ ନେଇ ଯାସନ୍। ଆମର୍ ଲୋକ୍ ଯେନ୍ ଅଛନ୍, ସେମାନେ ପଏସାର୍ ଲାଗି ଅଛନ୍ ସିନେ ବିଦେଶରେ, ହେଲେ ସେମାନଙ୍କର ମା ମାଟି ଆର୍ ମାତୃଭାଷାର ମମତା ଅଛି। ସେମାନେ ପଏସା ଲାଗି ଅଛନ୍। ମାକେ କେଭେ ନି ପାସରି ପାରନ୍, ଭାଷାକେ କେଭେ ନି ପାସରି ପାରନ୍, ଆର୍ ମାଟିକେ କେଭେ ନି ପାସରି ପାରନ୍। ଇଟା ହଉଛେ ଆମର୍ ମାଟିର୍ ସଂସ୍କୃତି। ଯେନ୍ଟା ଗଁଡ଼ା ବଜା କହୁଛେ, ଗଁଡ଼ା ବଜା ବି ଆମର୍ ସଂସ୍କୃତି। ଆମର୍ ସଂସ୍କୃତି ଇଟା ବଜା ନୁହେସେ, ଶବ୍ଦ ନୁହେସେ, ଇଟା ହଉଛେ ସଂସ୍କୃତି। ଆମର୍ ଜୀବନ ସାଙ୍ଗେ ଆମର୍ ସମ୍ପର୍କ ଅଛେ ଗଁଡ଼ା ବଜା ସାଙ୍ଗେ। ଜୀବନ ସାଙ୍ଗେ ସମ୍ପର୍କ ଅଛେ ଗଣ୍ଡା ବେଲେ। କହେମି ବେଲେ ବହୁତ କଥା ହେଇଯିବା, ପିଲାମାନେ ସମୟ କମ୍। ଆଉ ପିଲାମାନକୁ ଆଜି କହେବାର୍ ଲାଗି ଯାଉଛେ, ନୂଆ ବଛରକେ, ନୂଆ ବଛର ତ ଆମର ନୁହେଁ ହେବାର୍ କେ, ନୂଆ ବଛର ପୁଷ୍ ପୁନିକେ ଆମର ବଛର ମୁଡ୍ ହେ, ପୁଷ୍ ପୁନିକେ ଆମର ବଛର ମୁଡ୍ ହେ। ତେରୁ ମାଘର ବଛର ହେ। ଇଟା ଇଂରାଜୀ ବଛର ଅନୁସାରେ, ଇଂରାଜୀ ହିସାବେ ଆମେ ନୂଆ ବଛର ବୋଲସୁଁ ଜାନୁଆରୀକେ। ହେଲେ ଆମର ନୂଆ ବଛର ନୁହେଁ, ସେ ପୁଷ୍ ପୁନି ହେଲେନି। ମାନେ ବାହା ବନ୍ଧୁଆନୁ, ମାନେ ଇଟା ଯେନ୍ ପୁଷ୍ ପୁନି ପାଏଲେ, ଯେନ୍ ମାନେ ବାହା ବନ୍ଧୁଆ ଥିବେ, ଗୁତି, କୁଠିଆ, ହଲିଆ, ଇମାନେ ମୁକିଲବେ, ଆର୍ ପୁଷ୍ ପୁନି ମାନମା, ତେହେରୁ ନୂଆ ବଛର ଆଏସା। କିନ୍ତୁ ଆମେ ଇଂରାଜୀ ହିସାବେ ଚଲୁଛୁଁ ଇହାଦେ, ଇଟାକେ ନୂଆ ବଛର ବୋଲୁଛୁଁ ଜାନୁଆରୀକେ। ଏନ୍ କରି ପିଲାମାନେ, ମୁଇଁ କହେବାର୍ ଲାଗି ଯାଉଛେଁ, ଯେତେବେଲକେ ଲୋକଲୋଚନକେ ନାଇଁ ଆସି, କେନ୍ସି କବିମାନେ ବି ନାଇଁ ଲେଖି, ଗୁଟେ ଖେଲଟେ ନେଇଯାଇଛନ୍। ଆଏ ସାରା ପୃଥିବୀରେ ଚହଲ ପକଉଥିବା ଖେଲଟେ, କେନ୍ ଖେଲ୍ ଆଏ ପିଲାମାନେ କହ? କାଣା ଆଏ କହ? କାଏଁ ଖେଲ୍ ଆଏ? କ୍ରିକେଟ। କ୍ରିକେଟକେ କହୁଛନ୍ ଯେ ଲଣ୍ଡନରୁ ଆଇଛେ ବୋଲିକରି। ହେଲେ ମୁଇଁ ଲେଖୁଛେଁ, ଲଣ୍ଡନରୁ ନାଇଁ ଆସି, ସେଟା ଆମର ପଶ୍ଚିମ ଓଡ଼ିଶା ମାଟିର୍ ଖେଲ୍ ଏ। ଇ ଜୟତାନ ବି ଖେଲୁଥିଲେ ସେ ଖେଲ୍କେ। ସେଟାକେ ନେଇ ଯାଇଛନ୍ ଇଂରେଜ ଶାସନକେ, ଆର୍ ମଡେଲିଂ କରିକରି ବୋଲୁଛନ୍, ଇ ଖେଲ୍ଟା ଲଣ୍ଡନରୁ ଆଇଛେ। ମୁଇଁ ଲେଖୁଛେଁ, ସିଧା ଦାବି କରୁଛେଁ, ଇ ଖେଲ୍ ଆମର ଏ। ସବେ ଯାକର ଚେଲି ନେଲେ କ୍ରିକେଟ ପଡ଼ିଆକେ, ବୁଢ଼ା ବୁଢ଼ୀ ଠାନୁ। ସବେ ଯାଇକରି କ୍ରିକେଟ ପଡ଼ିଆନୁ ହାଜର। କୁଷ୍ଠ ମହାପ୍ରଭୁ ମନ୍ଦିର ଖୁଲା ପଡ଼ିଛେ, କେହି ନାଇଁ। ଯେନ ଏତ୍କି ଭିଡ଼ ହଉଥିଲେ, ସେନ କୁକୁର ଛୁଆଟେ ବି ନାଇଁ। କୁଷ୍ଠ ମହାପ୍ରଭୁ ପୁରା ଆର୍ କାଁ କରତେ, ଏନ୍ତା ଦେଖୁଛନ୍ ଯେ କିଏ କିଏ ମାୟାଟେ କି ବଢ଼ଲଟେ କି କୋଦେଲଟେ ନେଲେ ଖାଏତି ବୋଲୁଛନ୍ ଯେ କେହି ନି ଆଏବା। କିଏ କିଏ ଭୁରା ଗୁଣ୍ଡ ଗୁଣ୍ଡା ଟିକେ ହେଲେ ଆନିଦେଲେ, ଟିଫିନଟା ଚଲି ଯାଏତା ବୋଲୁଛନ୍ ଯେ କେହି ନି ଆଏବା। ସେ ପଡ଼ିଆନୁ ଦେଖଲା କ୍ରିକେଟ, ଆର୍ ବଏଲା ଖୋ ବଏଲା। କୁଷ୍ଠ ମହାପ୍ରଭୁ କେତେ ବଡ଼ା ଇନସଲ୍ଟ ହେଇଗଲା। ନାଇଁ, ନାଇଁ, କୁଷ୍ଠ ମହାପ୍ରଭୁ ମତେ ଅଭିଶାପ ଦେଇ ଦିଅନ୍ ନାଇଁ। କାଁ କରି ବେଲେ ମହାପ୍ରଭୁ ମାନେ ଅଭିଶାପ ଦେସନ୍, ମତେ ଅଭିଶାପ ଦେଇ ନେବେ ବେଲେ ଖତମ ହେଇଯିମି। ଯାଏସି କୁଷ୍ଠ ମହାପ୍ରଭୁକେ କି ଦୁଇ ପଦ ଘୁରତେଇ କରି ଆଏମି। ଆଏଲା କ୍ରିକେଟ, ଆର୍ କୁଷ୍ଠ ମହାପ୍ରଭୁ ମନ୍ଦିରକେ ଡୁଙ୍ଗି ଦେଖଲା। ଗୁଡ୍ ମର୍ଣ୍ଣିଂ ମହାପ୍ରଭୁ ବଏଲା। ମନେ ମନେ କାଏଁ କୁଷ୍ଠ ମହାପ୍ରଭୁ ବଏଲେ, କାଣା ବନେଇ ରେ ଭାଇ କ୍ରିକେଟ, ସବୁ ଲୋକ୍ ତ ତୋର୍ ଠାନ୍କେ ପଲେଇ ଗଲେ, ମୋର୍ ନ କିହେ ନାଇଁ। ଦେଖ ତ ଆସେ ଆରୁ ନାଇଁ ଧରନ। କେନ୍ ଯୁଗେ ଗୋପୀ ମାନକେ ମୋହିଥିଲ, କେନ୍ ଯୁଗେ ଗୋପୀ ମାନକେ ମୋହିଥିଲ। ଇଛେନ୍ ମୁଇଁ କଲା କ୍ରିକେଟ ଖେଲ ଯେ ହାତେ ଧର କ୍ରିକେଟ ବ୍ୟାଟ୍। ତୁହି ଗୁଡ଼େ ଯୁଡ଼େ କଥା ବାନ୍ଧି ହେବ ମୋହନ, ଗୁଡ଼େ ଚାପି ହେବ ହେଲମେଟ ହୋ ମୋହନ। ଏ ବୁଆ, ଢୋଲ ବାଜିଗଲା କି କୁଷ୍ଠ ମହାପ୍ରଭୁ ତ ଫଦୋ, ଫଦୋ, ଫଦୋ ନାଚି ପକାଲେନ। ବଏଲେ, ଭାଇ କ୍ରିକେଟ, ଆର୍ କାଁ କେଟା କରବା ହେବା କା କୁହ ତ। କ୍ରିକେଟ ବଏଲା, କହେମି। ବାଲ କାଲେ ତମେ ଖାଏଲ ମାଟି, ଆହା ଭାଇ ମାକେ ଦେଖାଲ ପାଟି। ବୁଲା ପୁତି ଗୁଟେ ଦେଖେଇ ଦେଲ, ବୁଲା ପୁତି ଗୁଟେ ଦେଖେଇ ଦେଲ। ହେ ବୁଲା ପୁତିଟା କ୍ରିକେଟ ବଲ୍ ଯେ କ୍ରିକେଟ ଖେଲି ଗୁଟେ ବନ। ଯୁଗର ଅନୁସାରେ ଭୋଗ ନାଇଁ କଲେ ମୋହନ ହୋ ମୋହନ। ତମେ ଆମ୍ବୁଲ ଚାଟୁଥିବ ହୋ ମୋହନ। ମାରିଦେବ ଦେବେ ଚଉକା ଛକା, ଲୁକେ ଦେଖୁଥିବେ କରି ଭକା। ଆଜକାଲ ଯଦି ହେଇଥିତା ମହାପୁରୁଷ, ଆଜକାଲ ଯଦି ହେଇଥିତା ମହାପୁରୁଷ, ବିଶ୍ୱ ସୁନ୍ଦରୀ ବନ୍ତେ ରାଧାରାନୀ, ଆର୍ ସବ୍ ଗୋପନୀୟ ବନି ଯାଇତେନ ମହେନ୍ଦ୍ର ସିଂ ତିୱାନୀ। ମାରି ସାରି ଗାମା ଗାମା ଚଉକା ଛକା, ଲୁକେ ଦେଖୁଥିବେ କରି ଭକା। ଡଲାର, ଡଲାର, ତମେ ପାଏବ ଟଙ୍କା। ଡଲାର ମୁହେଁ ଟଙ୍କା ଦେସନ୍ ପରେ ବୁଆ କ୍ରିକେଟ ଖେଳାଳି ମାନକୁ। ଡଲାର ନ ପିଆ। ଡଲାର, ଡଲାର, ତମେ ପାଏବ ଟଙ୍କା। ହେ ଧୋନି ସଚିନ ନୁ ଟ୍ରେନିଂ ନେବ ଏକା, ହେ ଗୀତା ଜ୍ଞାନର କଥା ଛାଡ଼। ଗୀତା ଜ୍ଞାନର କଥା ଛାଡ଼। ଅର୍ଜୁନକେ ବୁଝାବାଟା ପୁରା ବେକାର ମହାପୁରୁ, ଭେରି ଭେରି ବୋର। ହେ ଗୀତା ଜ୍ଞାନର କଥା ଛାଡ଼। ହେ ତମର ଚକର ସୁଦର୍ଶନ, ଆର୍ କାମ ନାଇଁ ଦିଏନ ମୋହନ, ହୋ ମୋହନ। ହେ ଗୁଲି ବାରୁଦ ବୋ ମାର ମାର ହୋ ମୋହନ। ଦ୍ରୌପଦୀକେ ଦେଲ କୁଟି ବସ୍ତର, ଇଛେ ମୁଇଁ ଗରୁଡ଼ ଆକାଶ ଉପରେ ଉଡୁଛେ ଦେଖ ବୋଲିକିରି ଦେଖେଇ ହଉଥିଲ। ଏ ମହାପୁରୁ ଗରୁଡ଼େ ଯାଉଥିଲ ଉଡ଼ି, ଇ ଯୁଗେ ବିଜ୍ଞାନ କଲେ ଉଦ୍ଭାବନ, ମହାକାଶକେ ଗଲେ ରକେଟ ଚଢ଼ି ହୋ ମୋହନ। ଲକ୍ଷେ ଯୋଜନରୁ ଗଜ ଡାକଲା ଯେ ତାର୍ ଡାକ୍କେ ଶୁଣଲ ହରି। କେନ୍ ବଢ଼େଇଟେ କଥା ଏ? ନାଇଁ ରେ, କେନ୍ ବଢ଼େଇଟେ କଥା ଏ? ଲକ୍ଷେ ଯୋଜନରୁ ଗଜ ଡାକଲା ଯେ ତାର୍ ଡାକ୍କେ ଶୁଣଲ ହରି। ଶଲା 10 ଲକ୍ଷ ଯୋଜନରୁ ଶୁଣୁଛୁଁ ଇଛେନ୍ ଆମେ ମୋବାଇଲ ଉଠାଲେ ଧରି। ମୋବାଇଲ ଧରିଲେ ଆମେ 10 ଲକ୍ଷ ଯୋଜନରୁ ଶୁଣୁଛୁଁ। ତମେ ଲକ୍ଷେ ଯୋଜନରୁ ଶୁଣଲ ଯେ କେନ୍ ବଢ଼େଇଟେ କଥା ଏ? ଖାଇ ଦେଖ ଗୁଟଖା ସଫଲ ରେଞ୍ଜ, ଅଟୋମେଟିକ କ୍ୟାରିୟର ହେବା ଚେଞ୍ଜ। ହେ ତମର ତୁଲସୀ ପାଏନ୍ ଛଡ଼ା ପୁରା ବେକାର। ହୁସ୍କି, ବ୍ରାଣ୍ଡି, ରମ୍ କର ବ୍ୟବହାର, ସାଜ କ୍ରିକେଟ ପ୍ଲେୟାର, ଫିଲ୍ମ ହିରୋ। ହେ ତମର ରାଗ ଭୋଗ ଫିକି ଚିକେନ ଦେଖ ଚାଖି ମୋହନ ହୋ ମୋହନ। ନାଇଁ ହେଲେ ତୁମର ଭାଉ ଜିରୋ ହୋ ମୋହନ। ଶୁନିକରି କୃଷ୍ଣ ବୋଇଲେ, ହେ, କେତେ ଡିଙ୍ଗ ମାରି କହୁ କ୍ରିକେଟ। ଆରେ ଲୁକେ ମରୁଛନ୍ କିନ୍ଦିରି କିନ୍ଦିରି, ଲୁକେ ମରୁଛନ୍ କିନ୍ଦିରି କିନ୍ଦିରି। ହେ ଜରି ବୁଟିକେ ଫେର୍ ଆଏବେ ଫିରି ରେ, ହେନୁ ଆର୍ ଉଷୋକେ ବତା। ହେ ଜରି ବୁଟିଟା ମୂଲ ଉଷୋ ଏ ରେ ବୋକସ୍। ଜରି ବୁଟି ନୁ ପାଉଡର ହେସି, ଜରି ବୁଟି ନୁ ମଲମ ହେସି, ଜରି ବୁଟି ନୁ ବଟିକା ହେସି, ଜରି ବୁଟି ନୁ ଇଞ୍ଜେକ୍ସନ ହେସି। ଜରି ବୁଟି ହଉଛେ ମୂଲ ଉଷୋ। ହେନ୍ତା ଭାରତୀୟ ସଂସ୍କୃତି ଗୀତା ଭାଗବତ ହଉଛେ ମୂଲ, ଇନୁ ସବୁ। ସବକୁ ଜୁହାର। ଧନ୍ୟବାଦ ଆଜ୍ଞା। ଆପଣମାନଙ୍କର ଏଠାନକେ ପହଞ୍ଚି ଯିବାଟା ଆମର ଲାଗି ଗୁଟେ ସୌଭାଗ୍ୟ ଏ ବୋଲି ଭାବସିଁ ମୁଇଁ। ଗଲା ଥର ତ ଆସିଥିଲୁ, ଏଟା ଗୁଟେ କବାରେ ଯାଉଥିଲୁ, ଦେଖିଦେଲୁ ଏଡ଼େ ବଡ଼ ସାଜସଜ୍ଜାଟେ ହେଇଛି, ନିଶ୍ଚିତ ଭାବେ ଏନ କିଛି ଗୁଟେ ହଉଥିବା। ତ ଆମେ ଢୁକି ଆଇଲୁ। ଯାହା ବି ହଉ, ଆଜ୍ଞା କହିଲେ ନ, ମୁଇଁ କହେମି ଟାଇମଟା। ଏଠି କେଡ଼େ ସୁନ୍ଦର ନୃତ୍ୟ ନାଟିକା ନାରୀ କରୁଥିଲେ ଝିଅମାନେ। 2023-24 ମସିହା ଆସିଗଲାନ। ଆମେ କଥା କହେଲା ବେଲେ କହି ଦଉଛୁ, ପଢ଼ଲା ବେଲେ ପଢ଼ି ଦଉଛୁ, ଲେଖଲା ବେଲେ ବି ଲେଖି ଦଉଛୁ, ପୁଅ ଆଉ ଝିଅ ସମାନ ବୋଲି କହି ଦଉଛୁ ଖାଲି, ଲେଖି ଦଉଛୁ ଖାଲି, ପଢ଼ି ଦଉଛୁ ଖାଲି। କିନ୍ତୁ ଯେତେବେଲେ ପ୍ରାକ୍ଟିକାଲ ଜିନିଷକେ ଦେଖୁଛୁ, ଯେତେବେଲେ ସତେ ଆମର ଘରେ ପୁଅଟେ ବଦଲା ଝିଅଟେ ହେଇଯାଉଛେ, ଆମର ମୁହଁଟା ଭୁଆ ଏଡ଼େ ହେଇଯାଉଛେ। ଆମେ କହୁଛୁ ପୁଅ ଝିଅ ସମାନ ବୋଲିକି। ଝିଅ କୌଣସି ଗୁଣରେ କମ୍ ନୁହେଁ। ଆପଣମାନେ ଆଜି ଯେନ୍ ପ୍ରଦର୍ଶନରୁ ଜାଣିଥିବେ ଆପଣମାନେ, ଝିଅ ସବୁ କିଛି କରିପାରବା। ସୁନା, ରୂପା, ହୀରା, ନୀଲା, ମୋତି, ମାଣିକ, ଯେନ୍ ଆଠଟା ରତ୍ନ ଅଛେ, ହେ ରତ୍ନ ଭିତରୁ ଝିଅ ବି ଗୁଟେ ରତ୍ନ ଏ। ତାହାକେ ନେଇକିରି ମୋର ଗୁଟେ କବିତା ସୁନାମି ଆପଣମାନଙ୍କୁ, କନ୍ୟା ରତ୍ନ। ଶୁନ ହୋ ସୁଜନ ଜନ, ଦେଇ ତମନ, କନ୍ୟା ରତନର କଥା କରୁଛେଁ ବଖାନ। ଶୁନ ହୋ ସୁଜନ ଜନ, ଦେଇ ତମନ, କନ୍ୟା ରତନର କଥା କରୁଛେଁ ବଖାନ। ଝିକେ ନଜର ବୁନା ନାଇଁ। ଫରକ ନାଇଁ। ପୁଅ ଯେନ୍ କାମ କରେ ଝି ବି କରେ, ସୁଯୋଗ ପାଇଲେ ଝି ରହେସି ଉପରେ। ନାଇଁ ନ ସେ ଯୁଗ ଆରୁ ନାଇଁ ନ ଏଭେ, ଚାଲିଗଲାନ କେଭେ। ଝି ଅବଲା ଦୁର୍ବଲା ନୁହେଁ ସେଭେ। ଆକାଶେ ଉଡ଼ି ପାନି ପାରୁଛେ ବୁଡ଼ି, ଶାସନ ତଲକେ ହାତେ ପାରୁଛେ ଭିଡ଼ି। ତାର ଭିତରେ ଅଛେ କେତନି କେତେ ପ୍ରତିଭା, ସୁଯୋଗ ପାଇଲେ ଫୁଟି ଦିଶିବା ଶୋଭା। କେତେ ଯେ ଇନ୍ଦିରା ଗାନ୍ଧୀ, ପ୍ରତିଭା ଦେବୀ, କେତେ ଯେ ଦ୍ରୌପଦୀ ମୁର୍ମୁ ନା କହିବି, କେତେ ସାଇନା ନେହୱାଲ ତାର ଭିତରେ ଅଛେ, ମେରି କମ୍, ମାଲେଶ୍ୱରୀ ନା ରହିଛେ। ତାର ଭିତରେ ଅଛେ କେତେ ସାକ୍ଷୀ ମଲ୍ଲିକ, ପିଭି ସିନ୍ଧୁ ଝିଅ ଆମର ରଖିଛେ ଟେକ। କେତେ କୁନ୍ତଳା କୁମାରୀ, ମୀରା କୁମାର, କେତେ ଖଣ ମଧୁର ଆଶା ଲତାର ସୁର, କେତେ ଜୟଲଳିତା, କେତେ ମାୟାବତୀ, ମମତା ବାନାର୍ଜୀ, ନନ୍ଦିନୀ ଶତପଥୀ, କେତେ ସୁନିତା, ନମିତା, ଦୀପାଲି, ଲିମା, ଭାରତର ହକି ଦଲେ ସଭେ ଚନ୍ଦ୍ରମା। ରୋଶନାରା ପରବୀନ ଆମର କୋଶଲୀ ହୀରା, ମାଧୁରୀ ମେହେତା ଆମର କୋଶଲୀ ହୀରା, ଭାରତର କ୍ରିକେଟ ଦଲେ ପାହାନ୍ତି ତରା। ସରୋଜିନୀ ନାଇଡୁକେ ନାଇଁ ଜାନି କିଏ, ମଦର ଟେରେସାର ସେବା ତ ମନ ଘିନି ନିଏ। ଝି ବି ଚଲେଇ ପାରସି ଯୁଦ୍ଧ ବିମାନ, ଆହା ଯୁଦ୍ଧ ବିମାନ। ଅବନୀ ଚତୁର୍ବେଦୀ ଦେଲା ପ୍ରମାଣ। ଝି ବଦଲେଇ ପାରସି ବିଧି ବ୍ୟବସ୍ଥା, ସାବିତ୍ରୀବାଇ ଫୁଲେ କହେସି ହେ କଥା। ଗୁରୁବାରୀ ମିର୍ଦ୍ଧାର କଥା ନାଇଁ ଜାନି କିଏ, କେଡ଼େ କେଡ଼େ ଲୋକକେ ନଚେଇଥିଲା ତ ଯିଏ। ଲିପିକା ସେଠ ତ ଆମର ସୁନା ଝି, ମାଉଣ୍ଟ ଏଭରେଷ୍ଟକେ ଦେଖ ତ ପାରିଛେ ଛି। ତାର ଭିତରେ ଅଛେ କେତେ ପାର୍ବତୀ ଗିରି, ପଦ୍ମିନୀ ରାଉତ, ରମା ଦେବୀ ଆହୁରି। କେତେ ଯେ ତୁଳସୀ ମୁଣ୍ଡା ତାର ଭିତରେ ଅଛେ, ଦୂତୀ ଚାନ୍ଦ ଅଛେ, ଶ୍ରଦ୍ଧାଞ୍ଜଳି ବି ଅଛେ। ଦୁର୍ଗାବତୀ ଲକ୍ଷ୍ମୀବାଇ ପୁରା ନାଇଁ ସିନା, ଦୁର୍ଗାବତୀ ଲକ୍ଷ୍ମୀବାଇ ପୁରା ନାଇଁ ସିନା, ଇତିହାସ ନାଇଁ ସିନା। ଆଜିର ଝି ତ ସୁନିତା କଳ୍ପନା, ହେଥିର୍ ଲାଗି ଦେମା ତାହାକେ ଶ୍ରଦ୍ଧା ସୁଯୋଗ। ନିଶ୍ଚୟ ହେ ରଖିବା ଦେଶର ଜାତି ଗୌରବ। ସୁନା ରୂପା ହୀରା ନୀଲା ମୋତି ପ୍ରବାଳ, ତାର ସାଙ୍ଗେ ଝି ପରେ ଆଏ ସାମିଲ। ଅଷ୍ଟରତନ ରହିଛେ ସଂସାରେ ଜାଣ, ତାର ଠାନୁ ଭିନେ ନୁହେଁ କନ୍ୟା ରତନ, ତାର ଠାନୁ ଭିନେ ନୁହେଁ କନ୍ୟା ରତନ। ସବୁ ତ ପାରୁଛେ ଦେଇ ଆଜକାଲିର ଝିଅ, ଅକାରଣେ ସିନା ଲୁକେ ଖୁଜୁଛନ୍ ପୁଅ। ଧନ୍ୟବାଦ। ଇଚ୍ଛା ତ ଲାଗୁଛେ ମାଇକ୍ରୋଫୋନଟା ଘଣ୍ଟା। ସତ୍ କଥା ହେ ଯେ ଆଜକା ଯୁବ ଓଡ଼ିଶା, ନବୀନ ଓଡ଼ିଶା ବୋଲିକରି ଯେନ୍ କାର୍ଯ୍ୟକ୍ରମଟେ ହଉଛେ, ସେଥିର୍ ଉପରେ କବି ଗୁଟେ, ଅନ୍ଧି ଆଗରେ ଲଢ଼େଇ କରସି ଧରି କଲମର ଖଡ଼ା, ଜ୍ଞାନୀକର ଆଗେ ଅଜ୍ଞାନୀ ଲୋକ କରିପାରେ ମୁଡ୍ ଗଡ଼ା। ଜୀବନକେ ତାର ପରବାଏ ନାଇଁ, ଭାବନା ବି ନାଇଁ କରେ, ଆର୍ ଛାର୍ ଛି କରି ରଜାକୁ ତ ଛାଡ଼ ଯମକେ ବି ନାଇଁ ଡରେ। ଆଜକା ଜାନି ନବୀନ ଓଡ଼ିଶା ହଉଛେ, ପ୍ରକୃତରେ ଚାକରିଟେ କଲେ କୁଜିକର ସାଙ୍ଗେ ବସଲେ ଯାକିର ସହି। ଚାକରିଟେ କଲେ କୁଜିକର ସାଙ୍ଗେ ବସଲେ ଯାକିର ସହି। ବୋଲ ନାଇଁ କଲେ ଶାନ୍ତିରେ ଭାଇ କାହିଁ ନାଇଁ ପାରୁ ରହି। ମହାପୁରୁ ଲେଖା ଗଧର ପାହାକେ ଧରିଥିସି ଘାଏ ବୋଲୁଛେଁ, ନାଁକେ ସ୍ନେହ ପୁଲିସଟେ ମୁଇଁ ନେତାକର ବୁଲେ ଚଲୁଛେଁ, ନେତାକର ବୁଲେ ଚଲୁଛେଁ। ଇହାଦେ ଶାସନ ରାମର ରାଜା ମାୟାବୀ ରାବଣ ରାଜ କରେ ବନବାସ। ରାମର ରାଜା ମାୟାବୀ ରାବଣ ରାଜ କରେ ବନବାସ, ଆର୍ ଅସୁର ମୁହୁଟା ଅଶୁଭ ବୋଲି ରାମ ଗଲେ ବନବାସ। ରାବଣର ଭାଇ ବିଭୀଷଣ ମୁଇଁ ହେରାମ ହେରାମ ବୋଲୁଛେଁ, ନାଁକେ ସିନେ ହୋ ପୁଲିସଟେ ମୁଇଁ ନେତାକର ବୁଲେ ଚଲୁଛେଁ, ନେତାକର ବୁଲେ ଚଲୁଛେଁ। ବେଟି ଗୁଟେକେ ମାରବାରଟା ଡେବରି ହାତର ଖେଲ୍। ବେଟି ଗୁଟେକେ ମାରବାରଟା ଡେବ୍ରି ହାତର ଖେଲ୍, ଆମର ହାତେ ମରାମୁ ହେଲେ ତୁମେ ଢୁକବ ଜେଲ୍, ଆମର ହାତେ ପୁଲିସ ମିଡିଆ ତୁମକୁ କରାମୁ ଦୂଷିତ, ଆପଣମାନେ ଖୁସି ତ? ସେଥିର୍ ଲାଗି ଆମେ ହଉଛୁ ସେଥିର୍ କୁକୁର। ଭୋଟ ଗୁଟକ କେତେ ଦାମ ଆମେ କେନ ବୁଝମା? ଥରେ ଖାଇଲେ 5 ବଛର ତକ୍ ମୁଲକନ୍ତର ସୁଝମା। ଆଗ ପଛେ ବିଚାର କରି ଭୋଟକେ ତୁମର ବିକ, ଆର୍ ଭୋଟ ବିକବ ବଏଲେ ଆଘ ଭିକ୍ ମାଗବାର ଶିଖ, ଭିକ୍ ମାଗବାର ଶିଖ। ମୋର୍ ଧରି କଲମର ଖଡ଼ା, ଜ୍ଞାନୀକର ଆଗେ ଅଜ୍ଞାନୀ ଲୋକ କରିପାରେ ମୁଡ୍ ଗଡ଼ା। ଜୀବନକେ ତାର ପରବାୟ ନାଇଁ, ଭାବନା ବି ନାଇଁ କରେ। ଆର୍ ଛାଡ଼ ଛି କରି ରଜାକୁ ତ ଛାଡ଼, ଯମକେ ବି ନାଇଁ ଡରେ, ଯମକେ ବି ନାଇଁ ଡରେ। ଧନ୍ୟବାଦ, ଜୁହାର, ରହୁଛି। ବହୁତ ବହୁତ ଧନ୍ୟବାଦ। ମୋର୍ ଆଁଖକେ ଦେଖଲେ ଜଣେ ଜାନି ପକାବା, ମୋର୍ ଆଁଖକେ ଦେଖଲେ ଜଣେ ଜାନି ପକାବା ଯେ ନାଟ କେନ୍ତା ହେଇଥିଲା। କହେବାର୍ ନାଇଁ ପଡ଼େ, ଆମେ ନାଟ ରସିଆ ଲୋକ୍। ଆର୍ ସୁଶାନ୍ତ ଦାଦାର ମୁଇଁ ତାରିଫ କାଣା କରମି, ମୁଇଁ କବି ହିସାବେ ବି ତାକର ଚେଲା, ଆରୁ ନଟୁଆ ହିସାବେ ବି ତାକର ଚେଲା। ମୁଇଁ ତାରିଫ ନାଇଁ କରେ, ଆପଣମାନେ ଦେଖିକରି ଯେନ୍ତା ଦେଖିଛନ୍, ହେଟା ହେବେ। ଦୁଇ ପଦ୍ ହସାମି ବୋଲି ଭାବୁଥିଲି, ବାକି ମୋର୍ କଲିଜା ହସାବାର ଦମ୍ ନାଇଁ କରବାର୍। ଇ ଛୁଆମାନଙ୍କର ନାଟକ ଦେଖିକରି ମୁଇଁ ଛୋଟିଆ କବିତା ଗୁଟେ କହେମି। କବିତା ମା। ଆରେ ଝି ହେଲା ବୋଲି କାଏଁ ଯେ ଭାବୁଛୁ, ମନକେ କରୁଛୁ ଉଣା? ପୁଅ ଯଦି ତୋର ପିତଲ ହାଁଡ଼ିଗା, ଝିଟା ଖାନ୍ତି ସୁନା। ଝି ଥିଲେ ବୁଆର ଆୟୁଷ ବର୍ଷି, ଘର ଦିଶେ ଉଜାଗର। ଆର୍ ଗଙ୍ଗା ଯମୁନା ସରସ୍ୱତୀ ସେନ ବହୁତ ସୁନ୍ଦର ତୋର। ମାନେ ଝି ଆନ୍। ହେ ମହାପୁରୁ, ଧନ ସମ୍ପତ୍ତି ମୋର୍ ଘରେ ପଛେ ନାଇଁ ହେଇଥଉ ଥୁଆ। ଆର୍ ସବୁ ଯୁଗେ ତୋତେ ବିନତି କରୁଛେଁ, ମତେ କରିଥିବୁ ଝିର୍ ବୁଆ, ମତେ କରିଥିବୁ ଝିର୍ ବୁଆ, ମତେ କରିଥିବୁ ଝିର୍ ବୁଆ। କବିତା ମା। ଟିକେ ଟାଇମ୍ ନେମି ଦାଦା। ଗୁଟେ ନିରାଟ ସତ୍ କଥା ଯେ ଟିକେ ହାତ ଟେକବେ, କାହାର କାହାର ପାଖେ ମା ଅଛନ୍, ଟିକେ ହାତ ଟେକବେ। ଆଉ କାହାର କାହାର ପାଖେ ମା ନାଇନ, ଟିକେ ହାତ ଟେକବେ। ଖୁବ୍ କମ୍ ଲୋକର ପାଖେ ମା ନାଇନ। ମୁଇଁ ବି ସେ ଗୁଟେ ଅଭାଗା ଏ। ମୁଇଁ ଯେତେବେଲେ ବୁଟୁଙ୍ଗ ବୁଟୁଙ୍ଗ ଚାଲୁଥିଲି, ମୋର୍ ମାଟା ମରିଗଲା। ମୁଇଁ ମା କାଣା ଯେ ନାଇଁ ଜାନି। ଇ ସବୁ ବାହାରର ଲୋକମାନେ ମୋର୍ ମା ବୁଆ। ମୁଇଁ କବିତା ଶୁଣାମି ମା, ତାର ଆଗରୁ ଦୁଇ ପଦ କଥା କହେମି, ଆପଣମାନେ ଧ୍ୟାନ ସେ ଶୁନବେ। ଯଦି କବିତା ଦିଲକେ ଛିଁ ନବା, ପାଗଲେ ନେ, ମୁଇଁ ତୋତେ ଅତ୍ୟାଚାର କରୁଛେଁ। ଟିକେ ସୋର କର, ଟିକେ ସୋର କର। ସେ ମୋର୍ ସାଙ୍ଗେ ତୁଇ ଶୋଇଲା ବେଲର କଥା, ମୋର୍ କଥା ତଲେ ଶୋଇଲା ବେଲର କଥା। କୁଇ କଲା ଟିକେ କାନ୍ଦି ଦେଲେ ମୋର୍ ପୁଅ ଭୁକା ହେଲାନ ବୋଲି ମୁଇଁ ତତେ ପିଏଇ ଦଉଥିଲି। ଅଧା ଘଣ୍ଟା ଗଲେ ତୁଇ ଏକ କରି ଦଉଥିଲୁ। ତୋର କଞ୍ଚା ଆଡ଼େ ମୁଇଁ ଶୁଉଥିଲି, ତୋର କଞ୍ଚା ଆଡ଼େ ମୁଇଁ ଶୁଉଥିଲି, ତୋତେ ଶୁଖା ଆଡ଼େ ଶୁଉଥିଲି। ମୁଇଁ ଯଖେଇଏ, ମୁଇଁ ଭେଡ଼ିଏ। ଯେନ୍ କବାର୍ ମୁଇଁ 4-4 ବଛର କରି ପାରଲି ରେ ବାବୁ, ତୁଇ 4 ଘଣ୍ଟା ତୁଇ ହରେଇ ଦେଲୁ। ଯେନ୍ କବାର୍‌କେ ମୁଇଁ 4-4 ବଛର କରି ପାରଲି, ତୁଇ 4 ଘଣ୍ଟା ତୁଇ ହଦରି ଦେଲୁ। ତୁଇ ମୋର୍ ଋଣ ସୁଝି ଯାଇଛୁ। ଧିକ୍, ଧିକ୍ ରେ ମୋର୍ ପୁଅ ଜନମ କରା, ତୁଇ ମୋର୍ ଋଣ ସୁଝି ଯାଇଛୁ, ତୁଇ ମୋର୍ ଋଣ ସୁଝି ଯାଇଛୁ, ତୁଇ ମୋର୍ ଋଣ ସୁଝି ଯାଇଛୁ। ପିଲାଟାକୁ ଦୁହି ଗାଲେ ଦୁଇ ଚଟକଲ ପିଟି ହେଇଗଲା। ମାର୍।